Hello, hi friends, good morning. ଇଟା ହଉଛେ ରାତିର 3:30, 4:30ର ଭିଡିଓ। ଚାଲୁନ୍ ଏବେ ଯିମା ଝୁଣ୍ଟି ବନାମା। ଝୁଣ୍ଟି ଅଲରେଡ଼ି ମୁଇଁ ଅଧା ବନେଇ ଦେଇଥିଲି ସାଇଡ୍ ସାଇଡ୍ରେ, ଖାଲି ମଝିରେ ବନାବାର ଥିଲା। ମଝିରେ ଟିକେ ମାଡ଼ି ହେଇଯାଏସି ବୋଲି ସକାଲୁ ବନାଲି। ଇଟା ଦେଖୁନ୍, ଉଦା ଅଛେ, ଜନା ନାଇଁ ଯିବାର, ଶୁଖଲା ପରେ ପୁରା କ୍ଲିୟର୍ ଜନା ଯିବା। ଲକ୍ଷ୍ମୀ ବାହା ଟିକେ ବନେଇଦେଲି। ତାର୍ ପରେ ଇଟା ପଲେଇ ଆସିଲି। ଚାଲୁନ୍ ଯିମା କିଚେନ୍‌କେ। କିଚେନ୍‌ରେ ଇଟା ଖିରି ହେଇଯାଇଥିଲା ନ, ତାର୍ ପରେ ଇଟା ଶାଗ୍ ବି ଅଧା ତିଆ ହେଇଯାଇଥିଲା ନ। ଦେଖୁନ୍, ମୁଇଁ ଆଜି ବହୁତ୍ ଜଲ୍ଦି ଉଠିଥିଲି, ପୂଜା ଏ ବୋଲି। ଶାଗ୍ ବି ପୁରାପୁରି ରେଡି ହେଇଗଲା, ବହୁତ୍ ଭଲ୍ ହେଇଛେ। ଏଟା ଭାଜି ଶାଗ୍ ଏ। ତାର୍ ପରେ ଏବେ ଚାଲୁନ୍, ମୁଗ୍ ବରା ବନାମା। ଦେଖୁନ୍, ଏଟା ତେଲ୍ ଗରମ୍ ହେଇଯାଇଥିଲା, ଗୁଟେ ପରେ ଗୁଟେ ପଡ଼ିଗଲା ବରା। କେତେ ସୁନ୍ଦର୍ ଭାବେ ଦେଖୁନ୍ ହେଇଯାଇଥିଲା ନ। ଗୁଟେ ସାଇଡ୍ ଗୋଲ୍ଡେନ୍ ବ୍ରାଉନ୍, ଆରେ ସାଇଡ୍ ଚାଲୁନ୍ ଗୋଲ୍ଡେନ୍ ବ୍ରାଉନ୍‌ରେ ପୁରା ରେଡି କରିଦେମା। ଦେଖୁନ୍, ଏବେ କାଢ଼ିଦେମା। ଏବେ ଚାଲୁନ୍ ନେଇକିନା ଯିମା ମହାପ୍ରଭୁ ନିକେ ପୂଜା କରି ପୁରା। ମାଗୋ ମନେ ପଡ଼ିଛି ଝୋଟି, ମହକୁଛି ସବୁ ଘର। ମୋ ମୂଲିଆଣୀ, ତୁ ମାଲିକାଣୀ, ତୁ ମୋ ଘରର ମାନ ଠାକୁରାଣୀ। ମା ହାତ ଥିଲେ ମୋ ମାଥା ଉପରେ କାହାରିକୁ ନାହିଁ ଭୟ। ଜୟ ଜୟ ମହାଲକ୍ଷ୍ମୀ, ଜୟ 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 ଦୟାମୟୀ ମହା। ଚାଲୁନ୍ ଏବେ ଯିମା, ଭଗବାନ ପ୍ରସାଦ ବସିକିନା ଖାଏମା। ଇନୁ ଥିଲା ବରା, ଖିରି ଆଉ ଆରେ ଦନାରେ ଥିଲା ବାକି ଫଲମୂଲ ପ୍ରସାଦ। ଭଗବାନ ପ୍ରସାଦ ଯେନ୍ତା ହେଲେ ବି ବହୁତ ଟେଷ୍ଟ ଲାଗ୍ସି। ତାର୍ ପରେ ଇଟା ଦେଖୁନ୍, ମୁଇଁ ତ ପୁରା ପ୍ରସାଦ ଖାଇ ଖୁଆ ସାରଲି ଆଉ ପଲେଇ ଆସଲି। ମୋର୍ ଟେଡିକେ ଧରିକିନା ଟିକେ ଫଟୋ ହେଇଦେଲି। ମତେ ଇ ଟେଡି ବହୁତ ଭଲ୍ ଲାଗ୍ସି। ତାର୍ ପରେ ବେଲା ନିକି ଆସଲି, ଭାତ, ଡାଲମା, ଶାଗ୍ ଖାଇଲି ବସିକରି। ଇଟା ବି ଭଗବାନ ପ୍ରସାଦ। ଆଜି ଦିନ ଯାକର ଖାଲି ପ୍ରସାଦ ଖିଆ ଯାଇଥିଲା, ମହାପ୍ରଭୁ ପାଖେ ଯେତେ ଜିନିଷ୍ ଭୋଗ ଲାଗିଥିଲା। ତାର୍ ପରେ ଖାଇ ଖୁଆ କରି ଟିକେ ଟାଇମ୍ ଶୋଇଲି, ଉଠିଗଲି, ସନ୍ଧ୍ୟାରେ ପୁରାପୁରି ରେଡି ହେଇଗଲି। ତାର୍ ପରେ ଆମେ ବାହାରି କରି ପଲେଇ ଆସଲୁ ଇଟା ଲକ୍ଷ୍ମୀ ମନ୍ଦିର୍‌କେ ଆମେ ଦୁହି ଜଣ ଇ ନାନୀ ସାଙ୍ଗେ। ଦେଖୁନ୍, ଇନୁ କେତେ ସାରା ଭିଡ଼ ଲାଗିଥିଲା ଯେ, କେତେ ସାରା ଖାଇବାର୍ ଜିନିଷ୍ ଥିଲା, ଆଉ ବହୁତ ଭିଡ଼ ଥିଲେ ଇ ଜାଗାରେ ସବୁଆଡ଼େ। ଇଟା ତ ଟିକେ ଟିକେ ଭିଡ଼ ଷ୍ଟାର୍ଟ ହଉଥିଲା ଆମେ ଗଲୁ ବେଲେ, ଆଉ ଟିକେ ଟାଇମ୍ ପରେ ଅଧିକା ଭିଡ଼ ହେଇଯାଇଥିଲେ ମନ୍ଦିର୍ ଭିତରେ। ଇଟା ମନ୍ଦିର୍ ବାହାରର୍ ଭିଉଟା ଏନ୍ତା ଥିଲା। ଏତେ ଜିନିଷ୍ ଖାଇବାର୍‌ଟା ଲାଗିଥିଲା, ଯେନ୍‌ମାନେ ପୂଜା ନି କରି, ଛୁଆମାନେ, ପିଲାମାନେ, ବାକି ଲୋକମାନେ ବହୁତଟେ ଖାଉଥିଲେ, ଆଉ ଯେନ୍‌ମାନେ ଉପାସ୍ କରିଥିଲେ ନି ଖାଉଥିଲେ। ଦେଖୁନ୍, ଇଟା ସ୍ମାଇଲ୍ ବେଲୁନ୍ ଆସୁଥିଲା, କେତେ ସୁନ୍ଦର୍ ଦିଶୁଥିଲା ବେଲୁନ୍‌ଟା ଯେ ମୋର୍ ମନ୍ ବେଲୁନ୍‌ରେ ଅଟକି ଯାଇଥିଲା। ବହୁତ ବଢ଼ିଆ ଲାଗଲା ମତେ ଦେଖିକରି ବେଲୁନ୍। ଏଟା ଆମେ ଦୁହି ଜଣ ମନ୍ଦିର୍ ପାଖ୍ ପାଖ୍ ପଲେଇ ଆସ୍ଲୁ। ଆଉ ଆହୁରି ଦୂର୍ ଚାଲବାର୍‌କେ ପଡ଼ବା ତାଲି। ଆମେ ଚାଲି ଚାଲି ପୁରା ଥକି ଯାଇଥିଲୁନ। ଭଗବାନ୍ ଦର୍ଶନ କର୍ମୁ ବୋଲି ଦୁହି ଜଣ ଚାଲି ଚାଲି ପଲେଇ ଆସିଥିଲୁ, ମହାପ୍ରଭୁକେ ଟିକେ ଦେଖ୍ମୁ ବୋଲି। ବହୁତ ଦିନ୍ ଭାବସୁଁ ଏମ୍ ବୋଲି, ସବୁଥର ମଗଶିର୍ ମାସର୍ ଗୁରୁବାର୍‌କେ ଆସି ନି ପାରୁ ବେଲେ ଏଇଥରକା ଭାବ୍ଲୁ ଯେନ୍ତା ହେଲେ ବି ଚାଲ ଯିମା, ସନ୍ଧ୍ୟାରେ ଟିକେ ଲକ୍ଷ୍ମୀ ମା'କେ ଦର୍ଶନ କରି ଆଏମା ଭାବ୍ଲୁ ଆଉ ବାହାରି କରି ପଲେଇ ଆସ୍ଲୁ। ଆହୁରି ଅଧା ଦୂର୍ ଗଲା ପରେ ଯାଇକିରି ମନ୍ଦିର୍‌ଟା ଥିଲା। ଯେନୁ ମନ୍ଦିର୍ ଅଛି, ପୁରା ବହୁତ ସୁନ୍ଦର୍ ଅଛି ବୋଲି ସମସ୍ତେ କହେସନ୍। ମୁଇଁ ତ ଆଜି ଫାର୍ଷ୍ଟ ଟାଇମ୍ ଆସିଛେଁ, ସେ ନାନୀ କହୁଥିଲେ ମୁଇଁ ଏଇଥିଲିନ ଆଗରୁ ବୋଲି। ମୁଇଁ କେବେ ନି ଆସିଥେଁ। ଆଜି ପହେଲା ଲକ୍ଷ୍ମୀ ମା'କେ ଟିକେ ଦର୍ଶନ କର୍ମି ବୋଲେ ନାନୀକେ କହେଲି, ଯିମା କେଁ ବୋଇଲେ, ହଁ ଯିମା ବୋଇଲେ। ବେଲେ ଦୁହି ଜଣ ଇଟା ବାହାରି କରି ଆଏଲୁ। ତାର୍ ଇଟା ବାଟେ ନଡ଼ିଆ ଆଉ ପୂଜା ସାମାନ୍ କାଣା ବିକା ବୁକି ହଉଥିଲା। ତାର୍ ପରେ ଇଟା ଢୁକ୍ଲୁ ବେଲେ ମନ୍ଦିର୍ ଭିତରର୍ ଭିଜୁଆଲ୍ ଏନ୍ତା ଥିଲା। ଦେଖୁନ୍, ବି କଲର୍ କଲର୍ ରଙ୍ଗର ଲାଇଟ୍ ଲାଗିଥିଲା, ବହୁତ ସୁନ୍ଦର୍ ଦିଶୁଥିଲା ମନ୍ଦିର୍‌ଟା। କେତେ ସାରା ଭିଡ଼ ଥିଲେ ଦେଖୁନ୍ ସବୁଆଡ଼େ। ହେଟା ଗୁଟେ ତଲେ ବସିକରି ହେ ଜାଗାରେ କୀର୍ତ୍ତନ କରୁଥିଲେ। ତାର୍ ପରେ ଇଟା ଆମେ ମନ୍ଦିର୍ ଭିତରକେ ଯାଏସୁଁ ବେଲେ ଦେଖୁନ୍। ଧନର ଦେବୀ ତୁ ମା, ମନର ଦେବୀ, ଧନର ଦେବୀ ତୁ ମା, ମନର ଦେବୀ, ମନ ପଦ୍ମ ଫୁଲ ମା ତୋତେ ମୁଁ ଦେବୀ। ମଗୁଶୁର ଗୁରୁବାରେ ତୋର ପୂଜା କରି ମାଗି ନେବି ତୋଠାରୁ ମା ସୁଖ ଆଉ ଶିରୀ। ଅଭାବ ରହେନା ତୋର ନାଥ। ମୁଇଁ ହେଟା ମହାପ୍ରଭୁକେ ଗୁଟେ ସଙ୍ଗ୍ ଦେଇ ଦେଇଥିଲି ଟିକେ ଆଗାଡ଼େ ଯେନ୍ ଦେଖିଲେ ଏଟା। ତାର୍ ପରେ ଏଟା ଭିଡ଼ ଏତେ ଥିଲେ ଦେଖୁନ୍। ତାର୍ ପରେ ଆମେ ଦୁହେଁ ଏଟା ଫେର୍ ବାହାରି କରି ପଲେଇ ଆସ୍ଲୁ। ତାର୍ ପରେ ଏଟା ଘରକେ ପହଞ୍ଚି ଗଲି। ଆପଣମାନଙ୍କୁ ଯଦି ମୋର୍ ବ୍ଲଗ୍ଟା ଭଲ୍ ଲାଗୁଛେ, ଟିକେ ଲାଇକ୍, ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟ।